ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ମୁଇଁ ରେଶମା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ନ୍ୟୁ ଚ୍ୟାନେଲ୍ PRHM ବ୍ଲଗ୍ସକେ। ଆର୍ ଚାଲୁନ୍ ଆଜି ଆମେ ବନାମା ରାବା ଇଟଲି। ରାବା ଇଟଲି ଲାଗି ବୋଲି ଯେନ୍ ପ୍ୟାକେଟ୍, ମାନେ ଚାଉଲ୍ ଚୁନାଟା ଆଏସି, ଯେନ୍ ଇଟଲି ଚାଉଲ୍ଟା, ସେଥିରେ ବନାମା। ଏଟା ମାପ ଅନୁସାରେ ନେଇଯାଉଛେଁ। 1.5 କପ୍ ମାନେ ଯୋଉ ରାବା ଇଟଲିର ଯୋଉ ଚାଉଲ୍ଟା ନେମା, ସେଥିରେ କପେ ମାନେ ବିରିଟା ଦେମା। ଏଟା ବହୁତ ବଢ଼ିଆ ମାପ ହେସି। ମୁଇଁ ଏଇଟା 3 କପ୍ ରାବା ଇଟଲି ଚାଉଲ୍ଟା ଯୋଉ ନେଇଯାଇଛେଁ, ଆରୁ ସେଥିରେ 2 କପ୍ ବିରି ବୁତରେଇ ଦେଇଛେଁ। ଦୁଇଟାକେ ବୁତରେଇକି ରଖିଦେଇଥିଲି। ଘଣ୍ଟେ 2 ଘଣ୍ଟା ବୁତରେଇକି ରଖିଦେଲେ ସାଙ୍ଗେ ସାଙ୍ଗେ ହେଇଯାଏସି। ଆଉ ଏଇଟା ଦେଖୁନ୍, ବିରିକେ ଖାଲି ବାଟି ଦଉଛେଁ, ସେଟା ବାଟବାର୍କେ ନାଇଁ ପଡ଼େ, ଖାଲି ପାନି ଟିକେ ଦେଇକିରି ରଖିଦେଇଥିବେ ଖାଲି। ବାଟି ଦେଇ ସାରିଲା ପରେ ତାପରେ ସେଟାକେ କାଢ଼ିକିରି ଦେଇଦେବେ। ସମସ୍ତେ ତ ଜାଣିଥିବେ ଯେ ଇଟଲି ଚାଉଲ୍ ମିଲସି ବୋଲିକିରି। ଆଉ ମୁଇଁ ବି ଏନ୍ତା ଏକା ବନାସି। ଆଗରୁ ମୁଇଁ ବି ମାନେ ଚାଉଲ୍ ବୁତରେଇକିରି, ବିରି ବୁତରେଇକିରି ବନଉଥିଲି। ଏଇଟା ଯେନ୍ ଦିନୁ ବନାଲି ନା, ବହୁତ ବଢ଼ିଆ ସୁବିଧା ହେସି। ଛୁଆମାନକୁ ବଢ଼ିଆ ଝଟପଟ ମାନେ ଦେବାର୍କେ ଟିଫିନ୍ ବହୁତ ବଢ଼ିଆ ହେସି। ଏଇଟା ଦେଖୁନ୍, ବୁତରେଇ ଦେଇଥିଲି। ଏନ୍ତା ଚିପି ଚିପିକିରି କାଢ଼ିଦେବେ ପୁରା ସବୁ। ବହୁତ ମାନେ ଏତେ ସଫ୍ଟ ହେଇଥିସି ଆଉ ମାନେ ଛୁଆମାନେ ବହୁତ ପସନ୍ଦ କରସନ୍। ଏ ଦେଖୁନ୍, ଏଇଟା ବିରି ବାଟି ଦେଇଛେଁ ମୁଇଁ, ଆରୁ ଏଇଟା ଦୁଇଟାକେ ମିକ୍ସ କରିଦେମା। ରାତିରେ ମୁଇଁ ବାଟି ଦେଇଥିସି, ଆରୁ ସକାଲେ ଡାଇରେକ୍ଟ କରିଦେସି। ରାତିରେ ଏକା ନୁନ୍ ଦେଇଦେସି ନ, ମାନେ ଘାଣ୍ଟଲା ବେଲେ ଏକା। ଏଇଟା ସବୁ ମିକ୍ସ କରିଦେବେ ଆରୁ ରଖିଦେଇଥିବେ। ବାହାରେ ରଖିଲେ ବି ଚଲବା, ଫ୍ରିଜରେ ରଖିଲେ ବି ଚଲବା। ଭଲ୍ କରି ଟିକେ ଘାଣ୍ଟି ଦେବେ। ଆର୍ ଗୁଟେ ଥର କରିକିରି ମାନେ ଖାଇବେ, ବହୁତ ସଫ୍ଟ, ବହୁତ ସଫ୍ଟ ହେସି ଆଉ ବହୁତ ବଢ଼ିଆ ଲାଗ୍ସି। ଘାଏକେ ପୁରା ମାନେ ହେଇଯାଏସି। ଛୁଆମାନେ ତ ବହୁତ ପସନ୍ଦ କରସନ୍। ଇଟଲି ଆଉ ସାମ୍ବର ଚଟନି ଦେଇଦେଲେ ଆରାମସେ ଖାଇଦେସନ୍। ଦେଖୁନ୍, ଏଇଟା ସବୁଥିରେ ଦେଇ ଦଉଛେଁ। ଆଉ ସେଟା ନା ବେଶୀ ରେଟ୍ ବି ନାଇଁ ନିଏ, ଖାଲି 1 କିଲୋକେ କେତେ 50 ରୁପିଜ୍ ୟା ଫିର୍ 60 ରୁପିଜ୍ ହେନ୍ତା କିଛି ନେସି। ଆଉ ମୋର୍ ମନେ ଏତେ ନାଇଁ ପଡ଼ବାର୍। ଆଉ ବହୁତ ବଢ଼ିଆ ମାନେ ଲାଗ୍ସି। ଗୋଟେ ଥର କରିକିରି ଖାଇବେ ଆଉ କମେଣ୍ଟରେ ବତାବେ। ଦେଖୁନ୍, ଏଟା ହେଇଗଲା। ସକାଲୁ ବହୁତ ମାନେ ଜଲ୍ଦି ହେଇଯାଏସି ଆର୍ ବହୁତ ସଫ୍ଟ ଥିସି, ଯେନ୍ଟାକି ଛୁଆମାନେ ବହୁତ ଆରାମସେ ଖାଇପାରବେ। ହେଇଗଲା, ଦେଖୁନ୍, ରେଡ଼ି ରାବା ଇଟଲି ଆଣ୍ଡ ଚଟନି।